ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ଆମର୍ ଜଙ୍ଗଲ ଆଡ଼େ ଟିକେ ଇଟା ବୁଲି ଆସିଥିଲି। ଇଟା ଆମର୍ ଗାଁ ଆଡ଼େ ଜଙ୍ଗଲ ମାନକେ ଟିକେ ଦେଖ, ଇଟା କେନ୍ତା ଭଲ୍ ଅଛେ, କେନ୍ତା ଅଛେ ଦେଖ। ନର୍ସରୀ ଆଡ଼େ ଇଟା 15-16 ବର୍ଷ ହେଲାନ ଗଛ୍ ଟିକେ ବି ନି ବଢ଼ବାର୍। ଇଟା ଜାନଲ କି, ଇଟା ଆମର୍ ସାନ୍‌ଟା ଇଟା ଛେଲ୍ ଚରାବାର୍ ଲାଗି ଇଟା ଆସିଥିଲା। ତାକେ ଟିକେ ଦେଖବାର୍ ଲାଗି ଆସିଥିଲି ବେଲେ ଭେଜା ଫଲା ଟିକେ ଆଣି ଯିବାର୍ ଥିଲା ତ। ମୋର୍ ବାପା ଇଟା କପା ବୁରା ଘିଚୁଛନ୍। ଆଜି ମୁଇଁ ଲେଟ୍ ନ ଟିକେ ଉଠଲି, ମିନିମମ୍ 8:30, 9 ବାଜିଥିଲା। ଇଟା ଆମର୍ ଜମିନ୍ ବାଡ଼ି ଇଟା ଟିକେ ଦେଖ ପୁରା ସବୁଆଡ଼େ। ବାକି ଇଟା ଅଛେ। ଇଟା ଫାଇନାଲି ମୁଇଁ ଘରକେ ପହଞ୍ଚି ଗଲି। ବ୍ରସ୍ ଫ୍ରସ୍ ଟିକେ ଘସବାର୍ ଅଛେ, ବ୍ରସ୍ ଟିକେ ଘସିକିନା ଏତେ ଭୋକ୍ ଲାଗୁଥିଲା। ଟାଇମ୍ ଦେଖ କେତେ ଖରା ହେଲାନ, ଅଲସିଆ ଭଲିଆ ଘରେ ପେନ୍ ଆନିଦେଲେ ଇଟା ବ୍ରସ୍ କରୁଛେଁ ମୁଇଁ, ଯେତେ ଅଲସିଆ ଯେ ଏତେ ଭୋକ୍ ଲାଗୁଥିଲା ନି କହ। ନନି ପିଲା ଗୋଟେ ଡ୍ୟାନ୍ସ ଟିକେ କରିଦେଲେ ଏଟା। କାଣା କାଣା ବନେଇଥିଲେ, ଏଟା କିଛି ଛାଣି ଦେଇଥିଲେ, ଏଟା ଖେଇ ଖୁଆ ଦଉଛେଁ, ଆଉ କାଣା କରବି? ଜିନ୍ଦଗି ଆମର ଏନ୍ତା ହିଁ କଟସି। ବାଏ, ଟେକ୍ କେୟାର, ବାଏ। ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ପ୍ଲିଜ୍ ସବସ୍କ୍ରାଇବ୍ କରବ। Bye, good night, sorry.